ଜୟ ଜଗନ୍ନାଥ ବନ୍ଧୁଗଣ, ମୁଁ ଗୋପୀ, ମୋ ୟୁଟ୍ୟୁବ୍ ଚ୍ୟାନେଲ୍ କବିତା ଆସର ୱିଥ୍ ଗୋପୀକୁ ସ୍ୱାଗତ ତଥା ଅଭିନନ୍ଦନ ଜଣାଉଛି। ଆଶା କରେ ଜଗତର ନାଥ ଜଗନ୍ନାଥଙ୍କ କୃପାରୁ ସମସ୍ତଙ୍କ ଦିନଟି ଶୁଭଙ୍କର ମଙ୍ଗଳମୟ ହେଉ। ତ ବନ୍ଧୁଗଣ, ଅନେକ ଦିନ ପରେ ଆଜି ମୁଁ ଗୋଟେ କବିତା ପାଠ କରୁଛି ଆପଣଙ୍କ ସାମ୍ନାରେ। ତ ଆଜିର କବିତା ହେଉଛି ଏକ କୋଶଳୀ କବିତା। ଆର୍ କବିତାର ଶୀର୍ଷକଟା ହେଇଛେ ଗାଁ ମୋର୍ କେନ୍ତା ଥିଲା। ତ ଚାଲୁନ୍ ଶୁନମା କବିତା ଗାଁ ମୋର୍ କେନ୍ତା ଥିଲା। ଯଦି ସମସ୍ତଙ୍କର ହୃଦୟକେ ସ୍ପର୍ଶ କରେ କବିତାଟା, ତାହେଲେ ନିଶ୍ଚିତ ଭାବରେ ଲାଇକ୍ କରବେ, ସେୟାର କରବେ, ଆଉ କମେଣ୍ଟ ମାଧ୍ୟମରେ ନିଶ୍ଚିତ ଭାବରେ ଜଣାବେ ବୋଲି ମୋର ଆଶା ଏବଂ ବିଶ୍ୱାସ। ତ କବିତା ଗାଁ ମୋର୍ କେନ୍ତା ଥିଲା। ସଖାଲ ପାଏଲେ ଝାକର ଘରର ଗଞ୍ଜା କଙ୍କରେ କଁ ଡାକୁଥିଲା। ସଖାଲ ପାଏଲେ ଝାକର ଘରର ଗଞ୍ଜା କଙ୍କରେ କଁ ଡାକୁଥିଲା। କେଉଁଟ ଘରର ଭୁଜା ହାଏଣ ଗଦଗଦେଇ ଉଠୁଥିଲା। କେଉଁଟ ଘରର ଭୁଜା ହାଏଣ ଗଦଗଦେଇ ଉଠୁଥିଲା। ହେଲେ ଆଏଜ୍ ଝାକର ଘରର ଗଞ୍ଜାର ଭାଉ କମିଗଲା। ହେଲେ ଆଏଜ୍ ଝାକର ଘରର ଗଞ୍ଜାର ଭାଉ କମିଗଲା। ଯେନ୍ ଦିନୁ ମହାଜନ ପିଲା ବଏଲର ଫାର୍ମ କରିଦେଲା। ଯେନ୍ ଦିନୁ ମହାଜନ ପିଲା ବଏଲର ଫାର୍ମ କରିଦେଲା। କେଉଁଟେନ୍ ମାଏଝି ଭୁଜା ହାଏଣ ଛାଡ଼ି, କେଉଁଟେନ୍ ମାଏଝି ଭୁଜା ହାଏଣ ଛାଡ଼ି ପରର୍ ଗୁତି ଖଟି ଗଲା। କେଉଁଟେନ୍ ମାଏଝି ଭୁଜା ହାଏଣ ଛାଡ଼ି ପରର୍ ଗୁତି ଖଟି ଗଲା। ସରକାର ଯେବେ ଭୁଜା ଉପରେ GST ଲଗେଇ ଦେଲା। ସରକାର ଯେବେ ଭୁଜା ଉପରେ GST ଲଗେଇ ଦେଲା। ଗାଁ ମୋର୍ କେନ୍ତା ଥିଲା, ଗାଁ ମୋର୍ କେନ୍ତା ଥିଲା, ଆଏଜ୍ କେନ୍ତା ହେଇଗଲା। ସଖାଲ ପାଏଲେ ଢେଙ୍କି ଝକଡ଼ୁ ଝାଏଁ କରୁଥିଲା। ସଖାଲ ପାଏଲେ ଢେଙ୍କି ଝକଡ଼ୁ ଝାଏଁ କରୁଥିଲା। ତେଲି ଘରର ଘନା କେଁ କଟର କରୁଥିଲା। ଗାଁ ମୋର୍ ଘି ଗୁରସ୍ତିନ୍ ଭାସି ପଡୁଥିଲା। ଗାଁ ମୋର୍ ଘି ଗୁରସ୍ତିନ୍ ଉଛଲି ପଡୁଥିଲା। ସଖାଲୁ ପିଛାଲୁ ବବା ଗାଏ ଢିଲ ବୋଲି ଡାକ୍ ଛାଡୁଥିଲା। ସଖାଲୁ ପିଛାଲୁ ବବା ଗାଏ ଢିଲ ବୋଲି ଡାକ୍ ଛାଡୁଥିଲା। ହେଲେ ଆଏଜ୍ ସବୁ ବଦଲିଗଲା, ହେଲେ ଆଏଜ୍ ସବୁ ବଦଲିଗଲା। ଯେନ୍ ଦିନୁ ଗାଁ ମୁଡ଼ସା ଥିନ୍ ମଦଭାଟି ଖୁଲିଗଲା। ଯେନ୍ ଦିନୁ ଗାଁ ମୁଡ଼ସା ଥିନ୍ ମଦଭାଟି ଖୁଲିଗଲା। ଗାଁ ମୋର୍ କେନ୍ତା ଥିଲା, ଆଏଜ୍ କେନ୍ତା ହେଇଗଲା। ଗାଁ ମୋର୍ କେନ୍ତା ଥିଲା, ଆଏଜ୍ କେନ୍ତା ହେଇଗଲା। ଚଷା ପୁଅର୍ ଅର୍ତତତ ହଲିଆ ଗୀତ୍। ଚଷା ପୁଅର୍ ଅର୍ତତତ ହଲିଆ ଗୀତ୍ ଖେତ୍କେ ଉବାଗର କରୁଥିଲା। ଖେତର୍ ଆରି ବାସି ଖାଇ ବସଲେ। ଖେତର୍ ଆରି ବାସି ଖାଇ ବସଲେ ମାଏଝି ସାଙ୍ଗେ ଦୁଃଖ ସୁଖ ସବୁ ହଜିଗଲା। ଖେତର୍ ଆରି ବାସି ଖାଇ ବସଲେ ମାଏଝି ସାଙ୍ଗେ ଦୁଃଖ ସୁଖ ସବୁ ହଜିଗଲା। ଯେନ୍ ଦିନୁ ପାୱାର ଟିଲର ବାହାରିଗଲା, ଯେନ୍ ଦିନୁ ପାୱାର ଟିଲର ବାହାରିଗଲା। ବୁଆର୍ ସାଙ୍ଗେ ପୁଅ ହଲ୍ ଧରିକରି, ବୁଆର୍ ସାଙ୍ଗେ ପୁଅ ହଲ୍ ଧରିକରି ଖେତ୍କେ ଯାଉଥିଲା। ଟହଲେ ବୁତଲେ କରି ବୁଆକେ ସାପଟ୍ ହଉଥିଲା। ବୁଆର୍ ସାଙ୍ଗେ ପୁଅ ହଲ୍ ଧରିକରି ଖେତ୍କେ ଯାଉଥିଲା। ଟହଲେ ବୁତଲେ କରି ବୁଆକେ ସାପଟ୍ ହଉଥିଲା। ହେଲେ ଇହାଦେ କ୍ଲବ୍ ନୁ ଡେରା ଧରଲା। ହେଲେ ଇହାଦେ କ୍ଲବ୍ ନୁ ଡେରା ଧରଲା। ଯେନ୍ ଦିନୁ କ୍ଲବ୍ ଘରେ LCD ଲାଗିଗଲା। ଯେନ୍ ଦିନୁ କ୍ଲବ୍ ଘରେ LCD ଲାଗିଗଲା। ଗାଁ ମୋର୍ କେନ୍ତା ଥିଲା, ଆଏଜ୍ କେନ୍ତା ହେଇଗଲା। ଗାଁ ମୋର୍ କେନ୍ତା ଥିଲା, ଆଏଜ୍ କେନ୍ତା ହେଇଗଲା। ଘରକେ ବୁଢ଼ାଟେ ଆର୍ ଖେତ୍କେ ମୁଡ଼ାଟେ। ଘରକେ ବୁଢ଼ାଟେ ଆର୍ ଖେତ୍କେ ମୁଡ଼ାଟେ, କବୀର୍ କଲମ୍ ସତ୍ କଥା ପଦେ ଲେଖିଥିଲା। ଘରକେ ବୁଢ଼ାଟେ ଆର୍ ଖେତ୍କେ ମୁଡ଼ାଟେ, କବୀର୍ କଲମ୍ ସତ୍ କଥା ପଦେ ଲେଖିଥିଲା। ହେଲେ ଇଟା ଭି ଲୁକିଗଲା, ହେଲେ ଇଟା ଭି ଲୁକିଗଲା, ଯେଭେ ବଲକ୍ ଗାଁନୁ ବୃଦ୍ଧାଶ୍ରମଟେ ଖୁଲିଗଲା, ଯେଭେ ବଲକ୍ ଗାଁନୁ ବୃଦ୍ଧାଶ୍ରମଟେ ଖୁଲିଗଲା। ଗାଁ ମୋର୍ କେନ୍ତା ଥିଲା, ଆଏଜ୍ କେନ୍ତା ହେଇଗଲା। ଗାଁ ମୋର୍ କେନ୍ତା ଥିଲା, ଆଏଜ୍ କେନ୍ତା ହେଇଗଲା। ଦିନ୍ ଥିଲା, ଦିନ୍ ଥିଲା ଡାଲଖାଇର୍ ସାଙ୍ଗେ ରସରକେଲି ଥିନ୍। ଦିନ୍ ଥିଲା ଡାଲଖାଇର୍ ସାଙ୍ଗେ ରସରକେଲି ଥିନ୍ ଗାଁ ମାଏଟ୍ ମୋର୍ ଦୁଲକି ପଡୁଥିଲା। ହେଲେ ସେଟା ଭି ଲୁକିଗଲା, ହେଲେ ସେଟା ଭି ଲୁକିଗଲା, ଯେବେ ଭାଇ ଟିକଟକ୍ ବାହାରିଗଲା, ଯେବେ ଭାଇ ଟିକଟକ୍ ବାହାରିଗଲା। ଲୁଙ୍ଗିର୍ ସାଙ୍ଗେ ଗେଞ୍ଜି ଆର୍ ଧୁତିର୍ ସାଙ୍ଗେ ଢିଲା। ଲୁଙ୍ଗିର୍ ସାଙ୍ଗେ ଗେଞ୍ଜି ଆର୍ ଧୁତିର୍ ସାଙ୍ଗେ ଢିଲା, ଗଅଁଲିଆ ପିଲା ବୋଲି ପେହଚାନ୍ ଦଉଥିଲା, ଗଅଁଲିଆ ପିଲା ବୋଲି ପେହଚାନ୍ ଦଉଥିଲା। ହେଲେ ନେରୋ ଜିନ୍ସ ସାଙ୍ଗେ ଟି ସାର୍ଟ, ହେଲେ ନେରୋ ଜିନ୍ସ ସାଙ୍ଗେ ଟି ସାର୍ଟ ସହରିଆ ବନେଇ ଦେଲା। ଗାଁର୍ ପୁଅ ଯେଭେ ତାମିଲନାଡୁ ଚାଲିଗଲା, ଗାଁର୍ ପୁଅ ଯେଭେ ତାମିଲନାଡୁ ଚାଲିଗଲା। ଗାଁ ମୋର୍ କେନ୍ତା ଥିଲା, ଆଏଜ୍ କେନ୍ତା ହେଇଗଲା। ଗାଁ ମୋର୍ କେନ୍ତା ଥିଲା, ଆଏଜ୍ କେନ୍ତା ହେଇଗଲା। ଧନ୍ୟବାଦ ବନ୍ଧୁଗଣ। ଆଶା କରେ, କବିତାଟା ସମସ୍ତଙ୍କୁ ଭଲ୍ ଲାଗିଥିବା, ମନ୍କେ ଛୁଇଁଥିବା। ତ ଧନ୍ୟବାଦ, ସମସ୍ତଙ୍କୁ ଧନ୍ୟବାଦ। ଜୟ ଜଗନ୍ନାଥ।